ହାଏ, ହେଲୋ, ନମସ୍କାର। ଆଜ୍ ବନାମା ଆମେ ଜହ୍ନିର ଗୁଟେ ନୂଆ ରେସିପିଟେ, ପୁରା କ୍ରିସ୍ପି, ବଢ଼ିଆ, ପୁରା ଟେଷ୍ଟି ରେସିପିଟେ। ତ କେନ୍ତା ବନାମା, କାଁ କାଣା ଦେଇକିରି ବନାମା, ଚାଲ ଆଗଦି ଦେଖମା। ଯେନ୍ ଯେନ୍ ମାନେ ମୋର୍ ଚ୍ୟାନେଲ୍ରେ ନୂଆ, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଦେଖ, ଇନେ ଜହ୍ନି ଗୁଟେ ନେଇଛେଁ। ଜହ୍ନିଟା ଦେଖବେ କି କଏଁଲି ହେବାର୍ କଥା, ବେଶୀ ବୁଢ଼ା ନି ହେବାର୍ କଥା କି ବେଶୀ ମୁଟା ବି ନି ହେବାର୍ କଥା। ଇ ସାଇଜ୍ର ଜହ୍ନି ଗୁଟେ ନେଇଯିମା। ଇଟା ଫାର୍ଷ୍ଟ ନିଛି ଦେମା। ଫାର୍ଷ୍ଟ ଧୁଇ ଧୁଆ ଦେଇଛେଁ, ତାର୍ ବାଦ୍ ନିଛି ଦେଇଛେଁ ଆଉ ସାଇଡ୍ ସାଇଡ୍ଟା କାଟିଦେମା ଇ ଭଲିଆ। ଆଉ ଇଟା ଇ ଭଲିଆ ବଡ଼୍ ବଡ଼୍ ପିସ୍ କରିଦେମା ଫାର୍ଷ୍ଟ। ଆଉ ଏଖେନ୍ କାଟିଦେମା, ଯେନ୍ତା କାଟୁଛେଁ ହେ ଭଲିଆ କାଟବେ। ତିନ୍ ତିନ୍ ପିସ୍ କରିଦେମା। ପୁରା ତଲ୍ ଯାକ ନି କାଟୁଁ, ହାଲକା ଟିକେ ଛାଡ଼ିଥିମା। ଇ ଭଲିଆ ଗୁଟେ ଗୁଟେ କରି ସବୁ ଜହ୍ନିଟା କାଟିଦେମା। ଦେଖ, କାଟି ନେଇଛେଁ, ପୁରା ସଫ୍ଟ ଅଛେ। ପୁରା ଲାଷ୍ଟ ଯାକ ନି ଛିଣାବେ କାଟିକରି, ଏନ୍ତା ଟିକେ ଟିକେ ତଲ୍ ଦି ରଖିଥିବେ। ଏଖେନ୍ ଇତାହାର ବେଟର୍ ବନାମା। ଇନେ ଚାଉଲ୍ ଗୁଣା 2 ଚାମୁଚ ନେଇଦେମା, ବେସନ୍ 2 ଚାମୁଚ, ଏଇଟା ମଇଦା 1 ଚାମୁଚ ଆଉ କର୍ନଫ୍ଲୋର୍ 1 ଚାମୁଚ। ହଲ୍ଦି ଟିକେ ଦେଇଦେମା, ରେଡ୍ ଚିଲି ପାଉଡର, ଗରମ ମସଲା, ଧନିଆ ପାଉଡର, ଜିରା ପାଉଡର, ଚିକେନ୍ ମସଲା ଆଉ ଇଟା କାଶ୍ମୀରୀ ରେଡ୍ ଚିଲି ପାଉଡର, ଟେଷ୍ଟ ଅନୁସାରେ ନୁନ୍ ଦେଇଦେମା ଆଉ ରାଇସ୍ 1 ଚାମଚ ଦେଇଦେମା। ଏଗୁରା ସବୁ ବଢ଼ିଆ ସେ ମିଶେଇଦେମା ଫାର୍ଷ୍ଟ ଆଉ ପାନି ଦେମା ଏଖେନ୍। ପାନିଟା ହାଲକା ହାଲକା ଦେବେ, ଏକା ସଙ୍ଗେ ସବୁଟା ନି ଦେବେ। ଦେଖ, ଇ ଭଲିଆ ଗୁଟେ ଘୋଲଟେ ବନେଇଦେମା। ଇ ଭଲିଆ ରଖବେ, ବେଶୀ ପାତଲା ନି କରବେ। ଯଦି ପାତଲା ହେଇଯାଇଥିବା ହେଲେ ଆଉ ଟିକେ କର୍ନଫ୍ଲୋର୍ ହଉ କି ଚାଉଲ୍ ଗୁଣା ହଉ ଦେଇଦେବେ। ତ ସବୁଟା ଏଖେନ୍ ଇଥି ଦେଇଦେମା, ସାନିଦେମା ଭଲସେ ସବୁଥି, ଯେନ୍ତା ଭିତରେ ହେଲେ ତାର୍ ଭେଦି ଯିବା, ଯେନ୍ କଟ୍ ଲଗେଇଛୁଁ। ଇନେ ତାୱା ଗୁଟେ ମଢ଼େଇଥିଲି, ଗରମ ହେଇଗଲାନ, ତେଲ୍ ଦେଇଦେମା। ଇଟା ମୁଇଁ ଡିପ୍ ଫ୍ରାଏ ନି କରବାର୍, ତାୱା ଫ୍ରାଏ ହିଁ କରୁଛେଁ। ତେଲଟା ଗରମ ହେଇଗଲାନ, ଏଖେନ୍ ଇ ଭଲିଆ ପୁରା ବୁଥି ଦେମା ସବୁଥି, ଆଉ ବେଟରଟା ଟିକେ ଭଲସେ ଦେମା। ଦେଖ, ଇ ଭଲିଆ ସବୁଟା ଗୁଟେ ଗୁଟେ ଦେଇଦେମା। ତ ଆମେ ଇଟା ମିଡ଼ିୟମ୍ ଫ୍ଲେମ୍ରେ ହିଁ ଫ୍ରାଏ କର୍ମା। ହାଇ ଫ୍ଲେମ୍ରେ ଯଦି ଫ୍ରାଏ କର୍ମା ହେଲେ ମଝାଟା ନି ସିଝେ ଆଉ ସାଇଡ୍ ସାଇଡ୍ଟା ଉପର ତଲଟା ପୁଡ଼ିଯିବା। ତ ମିଡ଼ିୟମ୍ ଫ୍ଲେମ୍ରେ ହିଁ ଫ୍ରାଏ କର୍ମା, ଲୋ ଟୁ ମିଡ଼ିୟମ୍ ଫ୍ଲେମ୍ରେ। ଇ ଭଲିଆ ଗୁଟେ ଗୁଟେ କରି ସବୁଟା ଉଲ୍ଟେଇ ଦେମା, ଉଲ୍ଟା ପୁଲ୍ଟା କରିକିରି ବଢ଼ିଆ ସେ ଫ୍ରାଏ କରିଦେମା। ତ ଇନେ ଦେଖ, ବଢ଼ିଆ ସେ ପୁରା କ୍ରିସ୍ପି ଫ୍ରାଏ ହେଇଯାଇଛେ। ଏଖେନ୍ ଇଟା ପ୍ଲେଟ୍ ଗୁଟେରେ ବାହାର କରିଦେମା। ତ ଇନେ ବନେଇକିରି ରେଡ଼ି ହେଇଗଲା। ଇଟା ଆପଣମାନେ ଭାତ୍ ଦାଇଲ୍ ସଙ୍ଗେ ବି ଖାଇପାରବେ କି ପଖାଲ୍ ସଙ୍ଗେ ବି ଖାଇପାରବେ କି ଏନ୍ତା ବି ସୋଚ୍ ଖାଇପାରବେ। ତ ଆପଣମାନେ ବି ଘରେ ଥରେ ଇ ଲେଖେ ବନେଇ ଦେଖବେ, ଖାଇ ଦେଖବେ ଆଉ କେନ୍ତା ଲାଗ୍ବା ଯେ କମେଣ୍ଟରେ ବତାବେ। ତ ଆଜିର ଲାଗି thank you, bye bye.